ହ୍ୟାଲୋ ସାଙ୍ଗମାନେ, welcome to my new vlog। ତମେ ମାନେ କେନ୍ତା ଅଛ ଯେ? ମୁଇଁ ତ ବାକି ଭଲ୍ ଅଛେ, ଆଶା କରୁଛେ ଆପଣମାନେ ବି ଭଲ୍ ଥିବେ। ଏବକା ଦେଖ ବେଲେ ଦେଖ 4ଟା ଟାଇମ୍ ହେଇଛେ। ଆମେ ଏଇଟା ଦେଖ ମୋର୍ ସାଙ୍ଗ ଇଖିନା 4ଟା ଟାଇମ୍ ବି ହେଇଛେ। ମୋର୍ ସାଙ୍ଗ ସ୍କୁଲ ଆଉଥିଲା ତ ତାହାକେ ନେଇ ପଳେଇ ଆସିଲି ମୁଇଁ ବାଟେ ଥି। ଦେଖୁଥିବେ, ଦେଖ ଇହାଦେ ମୋର୍ ହିରୋ ହୋଣ୍ଡା ଅଛେ। ଦେଖ ହିରୋ ହୋଣ୍ଡା ଥି ଆମେ ମୋର୍ ସାଙ୍ଗକେ ଧରିକି ପଳେଇଲି। ତାର ବେଗ୍ ବି ଦେଖ ଅଛେ, ପାହାଡ଼ ପଡ଼ି ଯାଇଥିଲା। କାଣା ଗୋଟେ ଭିଡ଼ିଓଟେ ବନାବାର୍ ଲାଗି, ସେଥିଲାଗି ମୁଇଁ ମୋର୍ ସାଙ୍ଗେ ବେଗେ ଯାଇକି ଧରି ଆନଲି। କାଣା ଘରେ ବି ଥିଲା, ମତେ ବୋର୍ ଲାଗୁଥିବାରୁ ସେଥିଲାଗି ମୋର୍ ସାଙ୍ଗେ ବେଗେ ତ ନେଇ ପଳେଇ ଆସିଲି। ତ ଭିଡ଼ିଓଟେ କର୍ମୁ ଭାବିଲୁ। ତ ଆଜି ନାଇଁ କାଁ ମୁଇଁ ଯେ ମୋର୍ ସାଙ୍ଗକେ ନେଇ ଯାଇଥିଲି। ଆମର୍ ଗାଁ ଥି ଆଇଲା ବେଲକେ ଗୋଟେ ବଡ଼ ପୋଖରୀ ଅଛେ ହେଲା, ସେ ପୋଖରୀକେ ଆଜି ଦେଖମା ହେଲା। ଆପଣମାନେ ଦେଖବେ, ଯେଉଁମାନେ ଏତିକି ପର୍ଯ୍ୟନ୍ତ ଭିଡ଼ିଓଟିକୁ ଦେଖୁଛ, ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କରୁନ, ଶୀଘ୍ର ଶୀଘ୍ର ଆମ ଚ୍ୟାନେଲକୁ ସବସ୍କ୍ରାଇବ୍ କରି ବେଲ୍ ଆଇକନ୍ ଅଲ୍‌ରେ ଦବାଇ ରଖନ୍ତୁ ଏମିତି ନୂଆ ନୂଆ ଭିଡ଼ିଓ ପାଇବା ପାଇଁ। ଏବଂ ଭିଡ଼ିଓଟି ଭଲ ଲାଗିଲେ ଲାଷ୍ଟରେ ସିଓର ଭିଡ଼ିଓ ଗୋଟେ ଜବରଦସ୍ତ ଲାଇକ୍ କରିଦେବେ। ଆଜି ଦେଖିବା ବନ୍ଧ, ବଡ଼ ପୋଖରୀ ହେଲା। ଦେଖିପାରୁଥିବେ କେଡ଼େ ବଡ଼ ପୋଖରୀ, କିନ୍ତୁ ପାଣି ନାହିଁ, କିନ୍ତୁ ବଡ଼ ପୋଖରୀ ପୁରା। ମୁଁ ତୁମକୁ ବ୍ୟାକ୍ କ୍ୟାମେରା ଦେଖେଇବି। ମୋର୍ ସାଙ୍ଗ କାଣା ଗୋଟେ ଦେଖ, ଏଇଖିନା ଗୋଟେ ରାଗ କୁରକୁରିଟେ ଦେଇଦେଲି, ଖାଇଦେଲା ତ ବହୁତ ଖୁସି ହଉଛେ, ଆର୍ ରାଗ ହଉଛେ, ହୁ ହୁ ବି ହଉଛେ। ତ ଚାଲ ଦେଖମା ଆମର୍ ଗାଁ ପୋଖରୀ, ଆମର୍ ଗାଁ ନାଇଁ ତ ମୋର୍ ସାଙ୍ଗେ ତ ନେଇ ଯାଇଥିଲି ବାଟେ, ଆମର୍ ଏଇଟା ବିଷ୍ଣୁପୁର ହେଲା। ଖରା ବି ମାରିଛେ ତ ସେଥିଲାଗି ଭିଡ଼ିଓ ଟିକେ ବେଶୀ ନାଇଁ ଆସବାର, ମୋର୍ ମୋବାଇଲ ଟିକେ ହାଲକାଟା ତ ସେଥିଲାଗି। ଏଇଟା ମୋର୍ ସାଙ୍ଗରେ ଆଇଛୁଁ ହେଲା, ତ ଦେଖାଉଛେଁ ସବୁ। ତ ଇଆଡ଼େ ଦେଖ ଡୁଲି ମାନେ ଧାନ ବି ନି ପାଚବାର୍ ତାଲ୍, କମ୍ କମ୍ ପାଚିଛେ ହେଲା। ଇଆଡ଼େ ଆମର୍ ଡୁଲି ମାନେ ଦେଖ କେନ୍ତା ହେଇଛେ ଯେ, ଏଇଖିନା ବନ୍ଧ ଦେଖମା ଚାଲ। ମୋର୍ ମୋବାଇଲ ସିଆଡ଼ୁ ଖରା ମାରିଛେ ତ ସେଥିଲାଗି ଭିଡ଼ିଓ ଭଲସେ ନାଇଁ ଆଇବାର୍। ତ ଇହାତି ଦେଖମା, ଦେଖ ବଡ଼ ପୋଖରୀ ଏଇଟା ହଉଛେ ଆମର୍ ଗାଁ। ସରି ଗାଇସ୍, ଏଇଟା ଆମର୍ ଗାଁ ନାଇଁ, ଏଇଟା ମୋର୍ ସାଙ୍ଗେ ନେଇଥିଲି। ବାରମ୍ବାର ମୋର୍ ପାଟିରୁ ଆମର୍ ଗାଁ, ଆମର୍ ଗାଁ ବାହାରି ପଡୁଛେ। ତ ଦେଖ ବନ୍ଧ ଗୁଡ଼ା କେନ୍ତା ରାସ୍ତା ହେଇଛେ, ପୁରା ବଡ଼ ପୋଖରୀ ଏଇଟା। ଦେଖନ୍ତୁ ପୁରା ସେଇ ପର୍ଯ୍ୟନ୍ତ ଲାଗିଛି ଦେଖନ୍ତୁ। ଇହାଦେ ମୋର୍ ହିରୋ ହୋଣ୍ଡା ଅଛେ, ଦେଖ ହିରୋ ହୋଣ୍ଡା ମୋର୍ ଅଛେ ସେନେ। ତ ଆହୁରି ଚାଲ ଦେଖମା, ତ ଆଗକେ ଯିମା ଚାଲ। ତ ଏଇଟା ଗୋଟେ ବଡ଼ ଗଛଟେ ଅଛେ। ତ ଦେଖ ଏଇଟା ବାଟ ମାନେ କେନ୍ତା ହେଇଛେ, ଏଇଟା ଟ୍ରାକ୍ଟର ମାନେ ଏଇଟା ଯେନ୍ ବନ୍ଧ ଏଇଟା ନୂଆ ହେଇଛେ, ତ ସେଥିର୍ ଲାଗି ଏଇଟା ଏନ୍ତି ହେଇଛେ ହେଲା। ତ ବନ୍ଧଟା ଏଇଟା ହେନ୍ତି। ମୋର୍ ସାଙ୍ଗେ ଏଇଟା ମୁଇଁ ଆର୍ ଏଇଟା ଯାଉଛୁଁ, ଏଇଟା ବନ୍ଧ ହୁଡ଼ା ଥି ଦେଖାମୁ ତମକୁ ଭିଡ଼ିଓ, ତ ସେଥିର୍ ଲାଗି। ତ ଭିଡ଼ିଓ କେନ୍ତା ଲାଗ୍ବା ଯେ କମେଣ୍ଟ ବି କରିଦେବେ ହେଲା। ତ ଦେଖ ସାଙ୍ଗମାନେ, ଇହାଦି ସିଢ଼ି ଅଛେ, ଏଟା ପାହୁଁସ ବନେଇ ଦେଇଛନ୍, ଏଟା ଗାଧୁଆ ଲାଗି। ହେଲେ ପାଣି ପାଖରେ ବେଶୀ ନି ନା। ଇଆଡ଼େ ଦେଖ, ଇଆଡ଼େ ପାଣି ଜହ ଅଛେ, ଭିତକେ ବି ନି ଯାଇ ହୁଏ ହେଲା। ତ ଦେଖୁଥିବ, ଦେଖ ପୋଖରୀକେ ଦେଖ, ଆମର ଏଇଟା ବଡ଼ ପୋଖରୀ ଏଇଟା ହେଲା। ତ ହେନେ ଏଇଟା ପୁଲ ଗୁଟେ ଅଛେ, ଚାଲ ପାସ୍କେ ଯାଇକି ସବୁ ଦେଖମା। ତ ତଲକେ ଉତରମା ଚାଲ। ତ ଇପଟୁ ଆମେ ତଲକେ ଉତରମୁ, ଡର ଡର ଲାଗ୍ସି, ତ ତଥାପି ଉତରବାକେ ପଡ଼ବା। ଏଇଟା ଛେଣ୍ଡ୍ରି ବି ଯିବ, କହି ନାଇଁ ହୁଏ, ଏଇଟା ଇଏଟା ତ ସେଥିର୍ ଲାଗି। ତ ଏଇଟା ଯେନ୍ ଦେଖୁଛ, ଏଇଟା ପଥର ଏଇଟା ବସେଇଛନ୍, ଏଇଟା ପାଣି ବେଶୀ ହେଲେ ବି ଏଇଟା ନାଇଁ ଭାସେ, ଏନେ ଗାଧଲେ ବି ଗାଧି ପାରବ ହେଲା। ତ ଦେଖ ଏଇଟା ବଡ଼ ପୋଖରୀ, ସିଆଡ଼େ ସୂର୍ଯ୍ୟଟା ଅଛେ, ତ ସେଥିର୍ଲାଗି ଭିଡ଼ିଓ ଟିକେ ଭଲ୍ ନାଇଁ ଆସବାର୍ ହେଲା। ତ ଏଇଟା ପିଲାମାନେ ବି ସ୍କୁଲ ପଢ଼ିକି ଆସୁଛନ୍, ଦେଖୁଛନ୍ କାଣା ଭାବୁଛନ୍, ଏଇଟା କାଣା କରୁଛନ୍ ଆଡ଼େ। ଆମେ ଭିଡ଼ିଓ କରୁଛୁଁ, ତ ଲୁକି ଲୁକି ଗଲା ବି ଭିଡ଼ିଓ ବନଉଛୁଁ। ତ ହେ ଦେଖ, ଇହାତି ମୋର୍ ହିରୋ ହୋଣ୍ଡା ଅଛେ। ତ କେଥର ମୋର୍ ହିରୋ ହୋଣ୍ଡାକେ ଦେଖାମି, ମୁଇଁ ବି କିଛି ଭାବି ନାଇଁ ପାରବାର୍। ତ ଏଇଟା ଯେନ୍ ଏଇଟା ଗଛ ତଲ୍ ଥିଲା, ଏଇଟା ଆମେ ଏଇଟା ଗଛ ତଲ୍କେ ଟିକେ ପଲେଇ ଆସ୍ନୁ। ତ ଖରା ମାରୁଥିସି ତ ହେଥିଲାଗି ଇବା ମୋର୍ ସାଙ୍ଗେ ଆଇଲା, ପଡ଼ିଗଲା ରେ, ପଡ଼ିଗଲା। ତ ଏଇଟା ଟିକେ ଦେଖମା ସବୁଆଡ଼େ ବୁଲି ବୁଲାକି ହେଲା। ତ ଚାଲ ଦେଖମା ଚାଲ। ତ ହେଟା ଆଗରେ ଯେନ୍ ଦେଖୁଛ, ହେଟା ଆଗରେ ବି ଗୁଟେ ସିଢ଼ି ଅଛେ। ଏଇଟା ଶୀତ୍ ମାସ୍ ହେଲାନ, ପାଣି ତ ଏଇଟା ଶୁଖବାର ବାଧ୍ୟ। ଖରା ଦିନିଆ ସିନା ପାଣି ବି ଶୁଖି ଯାଏସି, କାଁ ହେସି ଯେ ମତେ ବି ନି ଜଣା ଗାଇସ୍। କମେଣ୍ଟରେ କହିବ ପାଣି କେବେ ଶୁଖସି, କେବେ ରହିସି ଯେ, ମୁଇଁ ବି ଠିକ୍ ସେ ନାଇଁ ଜାନି। ଦେଖ ଏଇଟା ବି ଗୁଟେ ସିଢ଼ି, ଏଇଟା ଦେଖୁଛ, ହେଠି ମୋର୍ ହିରୋ ହୋଣ୍ଡା ଅଛେ। ଏଇଟା ଆମେ ପୁରା ପାସ୍କେ ପଳେଇନୁ, ହାଡ଼େ ଯାଉଥିନୁ, ଲେକିନ୍ ନାଇଁ ଗଲୁ ହାଡ଼େ। ତ ହେ ଦି ଆର୍ ଗୁଟେ ସିଢ଼ି ସିଆଡ଼େ ଭଲ୍ ଅଛେ। ଇନେ ପୁଅମାନେ ଗାଧଲେ ସିଆଡ଼େ, ଆମର୍ ମାଇକିନା ଷ୍ଟାଫ୍ ତ ଗାଧବେ ବୋଲେ ଭଲ୍ ହେବା। ତ ଦେଖ, ଏଟା ସିଢ଼ି ଅଛେ, ପାଣି ବି ବେଶୀ ଅଛେ ହେଲା। ହଇ ଇଆଡ଼େ ଖରା ମାରୁଛେ, ସେଥିଲାଗି ଭିଡ଼ିଓ ଟିକେ ଭଲ୍ ନାଇଁ ଦିଶବାର୍। ତ ଦେଖମା ଚାଲ ପାସ୍କେ ଯାଇକି ପାଣି କେନ୍ତା ହେଇଛେ ଯେ। ତ ଏଇଟା ଦେଖ, ଏଇଟା ଆମେ ପୋଖରୀ ଭିତକେ ଚାଲି ଆସ୍ନୁ ପୁରା। ତ ଦେଖୁଥିବ, ଇଆଡ଼େ ବି ପାଣି ଅଛେ, ହାଡ଼େ ବି ଖରା ମାରବା ଯୋଗୁଁ ଟିକେ ଭିଡ଼ିଓ ଭଲ୍ ନାଇଁ ଦିଶବାର୍। ତ ଇଆଡ଼େ ଦେଖ ପାଣି ଅଛେ, ହାଡ଼େ ବି ଅଛେ। ତ ଇଟା ଗୁଟେ ପଥର, ଏଇଟା କାଣା ହଗି ହୁଗା ଦେଇଛନ୍ ଲୋକମାନେ ବସିକି। ତ ଏ ଦେଖ ପାଣି, ଆମର ଇନେ ମାଛ ଧରୁଥିଲେ, ମାଛ ଧରଲା ବେଲକେ ଭିଡ଼ିଓ ବନେଇଥିଲେ ବି ଭଲ୍ ହେଇଥାଇତା। ତ ଆମର୍ ଗାଁ ବନ୍ଧ ପାଣି ବି ଶୁଖି ଗଲାନ, କେତେ ଦିନ ପରେ ଆମର୍ ଗାଁ ବନ୍ଧ ପାଣି ମାଛ ଧରବେ, ମାଛ ଭିଡ଼ିଓ ବି ଆସବା। ସେଥିଲାଗି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ଶୀଘ୍ର ଶୀଘ୍ର ରଖିଥାଉନ୍ ଏମିତି ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି। ତ ଦେଖୁଥିବେ, ଇଆଡ଼େ ଟିକେ ପାଣିଟା ଟିକେ ସଫା ନାଇନ, କାଇଁଲେ ନା ଏଇଟା କାଣା ଗୋଟେ ପକେଇଛନ୍ ଲେଖାଁ ଲାଗୁଛେ ମତେ ହେଲା। ତ ହିଆଡ଼େ ଦେଖ, ହେଇଆଡ଼େ ଆମର୍ ବାଟ ଥି, ଏପଟୁ ଆମେ ସିଆଡ଼େ ଯିମୁ, ହେଟା ଆମର୍ ଦେଖ ସିଆଡ଼େ ଯିମୁ। ହାଡ଼େ ଟିକେ ଭଲ୍ ନାଇଁ ଦିଶବାର୍, କାଁ କର୍ମା, ମୋବାଇଲ୍ ହାଲକାଟା ତ ସେଥିର୍ ଲାଗି। ତ ତ ହେ ଦେଖ, ହାଡ଼େ ବି ଗାଧବାର୍ ଲାଗି ବଢ଼ିଆ ହେଇଛେ, ପାଣି ପୁରା ନିର୍ମଲ, ପୁରା ସଫା ପାଣି ଆଏ, ହେଲା। ମଶାଙ୍ଗାର ମୁଇଁ ତମକୁ ମାନକୁ ତ ଦେଖେଇଦେନୁ ସାଙ୍ଗମାନେ। ତ ଏନ୍ତା ଭିଡ଼ିଓ ଦେଖବାର୍ ଲାଗି ଆମ ଚ୍ୟାନେଲ୍କେ ଶୀଘ୍ର ଶୀଘ୍ର ଚ୍ୟାନେଲ୍କୁ ସବସ୍କ୍ରାଇବ୍ କରି ବେଲ୍ ଆଇକନ୍ ଅଲ୍ରେ ଦବାଇ ରଖନ୍ତୁ ଏବଂ ଭିଡ଼ିଓଟି ଭଲ ଲାଗିଥିବା ଭିଡ଼ିଓ ଗୋଟେ ଲାଇକ୍ କରିଦିଅନ୍ତୁ ଆଉ ଭିଡ଼ିଓ କେମିତି ଲାଗିଲା କମେଣ୍ଟ ଟିକେ ବାଧ୍ୟ କରିଦିଅନ୍ତୁ। ଦେଖନ୍ତୁ, ମୋ ସାଙ୍ଗ ପୁରା ଖୁରେଇ ଦେଇଥିଲା। ତ ଛାଡ଼, ଏବେ ଦେଖନ୍ତୁ, ଏଇଟା ଆମେ ଦେଖନ୍ତୁ, ଏଇଟା ସିଢ଼ି ଚଢ଼ିକି ଏଇଟା ଉପରକେ ଯିମୁ, ଏବକା ଘରକେ ଯିମୁ। ତ ନେକ୍ସଟ ଭିଡ଼ିଓରେ ମିଲମା। ନେକ୍ସଟ ଭିଡ଼ିଓରେ କାଇଁ ଭିଡ଼ିଓ ଆସବା ତ ଆପଣମାନେ ଜାନି ନାଇଁ ପାରେ। ତ ଜାଣବାର୍ ଲାଗି ନୋଟିଫିକେସନ୍ ଆପଣଙ୍କ ପାଖକୁ ପ୍ରଥମେ ନୋଟିଫିକେସନ୍ ଯିବ, ସେଥିପାଇଁ ଚ୍ୟାନେଲକୁ ସବସ୍କ୍ରାଇବ୍ କରି ରଖିଦିଅନ୍ତୁ। ନେକ୍ସଟ ଭିଡ଼ିଓରେ ଦେଖା ହେମା, ବାଏ।